ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। କେନ୍ତା ଅଛ ସଭେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଖୁସ୍ ଥିବେ, ମସ୍ତ ଥିବେ, ଆଉ ଯେନ ବି ଥିବେ ନିଜର୍ ନିଜର୍ ଲାଇଫ୍ରେ ବ୍ୟସ୍ତ ଥିବେ। ମୁଇଁ ଏବେ ଅଛେଁ କୋରାପୁଟ ଡିଷ୍ଟ୍ରିକ୍ଟରେ। ଆଉ ଦେଖୁନ୍, ଏଟା ରହେଲା ରେଲୱେ ଟ୍ରାକ୍ଟା, ଏବେ କାମ୍ ଚାଲିଛେ। ଆଗାଡ଼େ ରେଲୱେ ଷ୍ଟେସନ୍ ଅଛେ। ଏଟା ହେଲା କୋରାପୁଟର ରେଲୱେ ଷ୍ଟେସନଟା। ଆଉ ଦେଖୁନ୍, ତ୍ରିରଙ୍ଗା ଝଣ୍ଡା ଆମର କେନ୍ତି ଲେହେରଉଛେ। ୱାଓ! ଜଷ୍ଟ ଯେହିଁ ଦେଖିବେ ପୁରା ପାହାଡ଼, ପାହାଡ଼, ପାହାଡ଼। ଆଉ ଖୁବସୁରତ ପାହାଡ଼ ଆଜ୍ ଦେଖବାର୍ ଲାଗି ମିଲୁଛେ। ଇନ ତ ହେତେ ସମତଲ ଜମି ନାଇଁନ, ଯେହିଁ ଦେଖିବେ ପାହାଡ଼ରେ ଜନବସ୍ତି ଅଛି, ତାର୍ ସାଙ୍ଗେ ସାଙ୍ଗେ ଟାଉନ୍ ବି ଅଛି। ତ ଚାଲୁନ୍, ଆଜି ଆପଣମାନଙ୍କୁ ପୁରା କୋରାପୁଟର ବଢ଼ିଆ ବଢ଼ିଆ ଶାନଦାର ଶାନଦାର ମଜାଦାର ଜାଗା ମାନେ ଦେଖଉଛେଁ, ବ୍ଲଗ୍କେ ସ୍କିପ୍ ନି କରବେ। ତ ମୁଇଁ ପଲେଇ ଆଇଲି କୋରାପୁଟର ପୁରାତନ ମନ୍ଦିରକେ। ଆଉ ଦେଖୁନ୍, ଭଗବାନଙ୍କର ପ୍ରତିମୂର୍ତ୍ତି ମାନେ ଚାରିଆଡ଼େ ସ୍ଥାପନ କରାହେଇଛି। ଭକ୍ତଙ୍କୁ ବହୁତ ପ୍ରକାରେ ଭଗବାନ ଦର୍ଶନ ଦେଇଛନ୍, କଚ୍ଛପ ରୂପରେ, ବରାହ ରୂପରେ, ଆଉ ବହୁତ ପ୍ରକାର ରୂପରେ ତାଙ୍କର ଦର୍ଶା ହେଇଛି ଏଇ ଜାଗାରେ, ଆଉ ପୁରା ଲେଖା ବି ହେଇଛି। ଆଉ ଏଇଟା ରହେଲା ଭଗବାନଙ୍କର ମନ୍ଦିର। ଆଜି ବି ବର୍ଷା ହେବା ବୋଧେ। ବହୁତ ଟିକେ ଅଛନ୍ ଏଇ ଜାଗାରେ ଦର୍ଶନ କରବାର୍ ଲାଗି। कैमरामैन, जल्दी फोकस करो। ଦର୍ଶନ କରବାର୍ ଲାଗି କମ୍, ଲେକିନ୍ ବୁଲବାର୍ ଲାଗି ଜ୍ୟାଦା ଏଇ ଜାଗାରେ। ସୋ, ମୁଇଁ ଆସିଥିଲି କୋରାପୁଟର ପୁରାତନ ଭଗବାନ ଜଗନ୍ନାଥଙ୍କ ମନ୍ଦିର ଦର୍ଶନ କରବାର୍ ଲାଗି। ତ ଏଇଟା ରହେଲା ପୁରା ଓଭରଭ୍ୟୁ। ତ ଇ ଭିଡିଓକେ ଇନ ଏକା ରଖମା। ଯଦି ଭିଡିଓ ଭଲ୍ ଲାଗବା ବୋଲେ ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ୍କେ ନୂଆ ଅଛନ୍ ଦେନ୍ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ।